ତ ସାଙ୍ଗମାନେ, ଦେଖିପାରୁଥିବ କେତେ ସୁନ୍ଦର ଭିଉ ଆପଣମାନେ। କୁହୁଡ଼ି ଯେନ୍ ପ୍ରକାର ଉଡ଼ି ଯାଉଛେ, ଟିକେ ଜଣା ନାଇଁ ପଡ଼ବାର୍ ଭୋର୍ ସକାଲୁ। ସୋ ହ୍ୟାଲୋ ଗାଇଜ୍, ଆପଣମାନକେ ପୁଣି ଥରେ ସ୍ୱାଗତ ମୋର୍ GRM ବ୍ଲଗ୍ସରେ। ତ ସାଙ୍ଗମାନେ, ମୁଇଁ ଆଜି ବୁଲବା ପାଇଁ ଯାଉଛେ, ଆଉ ମୁଇଁ ଆଜି ଘର୍ ଠାରୁ 5:24ରେ ବାହାରଲି, ଆଉ ଇଟା ହଉଛେ ମୋର୍ ମୋଟର ସାଇକେଲ। ତ ମୁଇଁ ବହୁତ ଭୋର୍ ସକାଲୁ ବାହାରଲି, ଏବେ ମେନ୍ ରାସ୍ତାକେ ଯିବି। ଆମର୍ ଗାଁ ଠାରୁ 12 କିଲୋମିଟର ମେନ୍ ରାସ୍ତାକେ ପହଞ୍ଚବାକେ, ସେନେ ବୋଲେରୋ ଅଛେ। ତ ସାଙ୍ଗମାନଙ୍କର ସାଙ୍ଗେ ମିଶିକରି ଯିମୁ। ତ ସାଙ୍ଗମାନେ, ମୋର୍ ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖନ୍, ଆପଣମାନକେ ସବୁ ଦେଖେଇବି। ତ ଦେଖା ହେବା ସେ ଜାଗାରେ। ହେ ସାଙ୍ଗମାନେ, ଅଲରେଡ଼ି ମୁଇଁ ମେନ୍ ରାସ୍ତାକେ ପହଞ୍ଚି ଗଲିନ, ଆଉ ଇଟା ହଉଛେ ମେନ୍ ରାସ୍ତା। ଆଉ ଦେଖ କେତେ ସୁନ୍ଦର ଭିଉ, ଲୋକମାନେ ନାଇଁ ଉଠବାର୍ ତା, ଭୋର୍ ସକାଲୁ ଆସଲି। ଇଟା ହଉଛେ ଆମର ଅଫିସ୍, ଏମାନେ ନାଇଁ ଉଠବାର୍ ତା, ସାର୍ ମାନେ ନାଇଁ ଉଠବାର୍ ତା। ତ ମୁଇଁ ପହେଲା ପଲେଇ ଆସଲି। ବହୁତ ଏକ୍ସାଇଟେଡ଼ ୟାର ବୁଲି ଯିବା ପାଇଁ। ତ ସାଙ୍ଗମାନେ, ଦେଖିପାରୁଥିବ ଯେନ୍ ଭିଉଟା ଦେଖୁଛ, ଆପଣମାନଙ୍କ ସାମ୍ନାରେ ମୁଇଁ ନେଇକରି ଆସିଛେ, ହେଟା ହଉଛେ ଆମର୍ ଗାଁ ସାଇଡ଼୍ରଟା। ବହୁତ ସୁନ୍ଦର ଦେଖାଯାଉଛେ ସାଙ୍ଗମାନେ। ତ ଭୋର୍ ସକାଲୁ ଆସଲି, କୁକୁଡ଼ା ରାବ ବି ଶୁଣୁଛ, ତ ଲୋକମାନେ ବି ନାଇଁ ଉଠବାର୍ ତା, ଦେଖିପାରୁଥିବେ। ଇଟା ହଉଛେ କାଣିଗୁମା ଗାଁଟା। ଆଉ ରାସ୍ତା ଖାଲି ଖାଲି, କିଛି ବସ୍ ନାଇଁ କି ମୋଟର ନାଇଁ, ପୁରା ସୁନସାନ ଦିଶୁଛେ। ଦେଖ ସାଙ୍ଗମାନେ, ବହୁତ ସୁନ୍ଦର ଭିଉ। ଆଉ ଆପଣମାନେ ଦେଖିପାରୁଥିବେ କେତେ। ସୋ ହ୍ୟାଲୋ ଗାଇଜ୍, ଦେଖିପାରୁଥିବ ଆମର ବୋଲେରୋ ଆସଲା ନା, ତ ଆମେ ଯିମୁ ଏବେ ବୁଲବାକେ, ଆଉ ବହୁତ ଜାଗା ଦେଖବାର ଅଛେ। ସୋ ଗାଇଜ୍, ଏଇଟା ଆମ ମାମୁଁ। ଆର୍ ଆମେ ବୁଲବାକେ ବାହାରିଛୁ, କିନ୍ତୁ ଆମର ବୋଲେରୋ ବହୁତ ଲେଟ୍ କରିଦେଲା ନା, ବହୁତ ଟେନସନ୍ ଲାଗି ଯାଉଛେ ଜଗି ଜଗି। ତ ସାଙ୍ଗମାନେ, ଦେଖିପାରୁଥିବ ସବୁ ଲୋକ ବସିବା ପାଇଁ ରେଡ଼ି ହେଇଗଲେ ନା, ଆଉ ଏଣ୍ଟ୍ରି ମାରିଲେ ନା। ଆଗକେ ଖାଲି ଅଛେ, ଲେକିନ୍ ଆମକେ ପଛକେ ବସେଇ ଦେଇଛନ୍ ସାର୍। ତ ସାଙ୍ଗମାନେ, ଯାଉଛୁ। ସୋ ହେ ଗାଇଜ୍, ଆମେ ପହଞ୍ଚି ଯାଇଛୁ ବର୍ତ୍ତମାନ କିଆପଦର ଛକରେ। ଆପଣମାନେ ଦେଖିପାରୁଥିବେ, ଇଆଡ଼େ ଲେଫ୍ଟ ସାଇଡ଼୍ରେ କିଆପଦର ଯାଇ ହେବା। ଆଉ ଦେଖ କେତେ ସୁନ୍ଦର ଚିକନ ଚାକନ ଦିଶୁଛେ ରାସ୍ତାଟା, ଆଉ ଦୁଇ ସାଇଡ଼୍ରେ ଗଛ ମାନେ ଯେନ୍ ପ୍ରକାର ସୁନ୍ଦର ଦେଖାଯାଉଛନ୍ ଧାଡ଼ିକେ ଧାଡ଼ି। ରାତିରେ ଯଦି ଆସବ ଭାଇମାନେ, ହାତୀକେ ଦେଖିପାରବ। ରାତିରେ ବହୁତ ବାହାରିସନ୍ ଆମର କର୍ଲାପାଟ ଜଙ୍ଗଲରେ। ଦେଖ, ୱାଓ! ତ ତାର ସଙ୍ଗେ ସଙ୍ଗେ ସାଙ୍ଗମାନେ, ଆମେ ପହଞ୍ଚି ଯାଇଛୁ। ଏଇଟା ହଉଛେ ୱାଟର ଫଲ୍, ଯେନ୍ଟା କି ପୁରଲି ଝରନ୍, ବହୁତ ଫେମସ୍ ଜାଗା। ବହୁତ ଦୂର ଦୂରନୁ ଦେଖି ଆଏସନ୍। ପାଣି ଉପରେ ଠାରୁ ପଡୁଛେ ତଲକେ। ତ ଏତେ ସୁନ୍ଦର ଦେଖାଯାଉଛେ ସାଙ୍ଗମାନେ, ଭିତରେ ଏଣ୍ଟ୍ରି କରି ଦେଖିଲେ ଏକା ଆପଣମାନକେ ଜଣା ପଡ଼ବା। ଏଇଟା ହଉଛେ ପୁରଲି ଝରନ୍। ଦେଖ, ୱାଓ, ଗେଟ୍ କେତେ ସୁନ୍ଦର ସଜେଇଛନ୍। ଆଉ ଦେଖ, ଆମେ ଯାଉଛୁ, ଆପଣମାନକେ ବହୁତ କିଛି ଦେଖବାକେ ମିଲବା। ତ ସାଙ୍ଗମାନେ ଦେଖ, ତ ସମସ୍ତେ ସାଇଲେନ୍ସ ମୁଡ୍ରେ ଅଛନ୍, କେ ଜାଣେ, ମୁଇଁ ବି ନାଇଁ ଜାଣେ। ତ ଆଜି କେତେ ବଢ଼ିଆ ଜାଗା ବୁଲି ଯାଉଛୁ, ଆଉ ଇମାନେ ଚୁପଚାପରେ ବସିଛନ୍, କେନ୍ ଗୀତ୍ ଗୁତା ହେଲେ ଗାଇତେ। ତ ଦେଖ, ସମସ୍ତେ ମୁହଁ ବନ୍ଦ କରି କରି ବସିଛନ୍, ଆଉ କାଣା କହେମା। ତ ଚାଲ ସାଙ୍ଗମାନେ। ସୋ ଗାଇଜ୍, ଅଲରେଡ଼ି ଆମେ ପହଞ୍ଚି ଗଲୁ ନା ଜାଗାକେ। ତ ଜାଗାକେ ନାଇଁ ପହଞ୍ଚିବାର୍ ତା, ଆମେ ଇନେ ରେଷ୍ଟ କରମୁ। ଇନେ ଆମର୍ ବୋଲେରୋ ଅଛେ। ହଁ, ଇନେ ଟିକେ ରେଷ୍ଟ କରମୁ ଆମେ, ଆଉ ପରେ ବୁଲି ଯିମୁ। ତ ଗାଇଜ୍, ଦେଖବାକେ ମିଲବା ଆପଣମାନକେ, ତ ମୁଇଁ ଦେଖେଇବି। ଏମାନେ ବି ଆସୁଛନ୍ ନା। ସାଙ୍ଗମାନେ, ଦେଖିପାରୁଥିବ, ଆମେ ଟିକେ କାମ ଟିକେ କରୁଛୁ, ଆଉ ଏଇଟା କରି ସାରିଲା ପରେ ଆମେ ଟିକେ ପରଫର୍ମାନ୍ସ କରମୁ ଇନେ, ତାପରେ ବୁଲବାକେ ବାହାରକେ ପଲେଇମୁ। ତ ଦେଖିପାରୁଥିବେ, ଚେୟାର ମାନେ ପଡ଼ିଛେ। ସୋ ହ୍ୟାଲୋ ଗାଇଜ୍, ଆଉ ମେନଲି ଆମେ ମିଟିଂ ପାଇଁ ଆସିଥିଲୁ, ତ କିଛି କାମ ଥିଲା। ଏଇଟା ଆମର ଦାଦା, ଆଉ ଏନେ ବି କିଛି ଆମର ଫ୍ରେଣ୍ଡସ୍ ମାନେ, କଲିଗ୍ସ ମାନେ ଅଛନ୍। ହ୍ୟାଲୋ ସୌମ୍ୟ ଭାଇ। ସମସ୍ତେ ଏନେ ଜଡ଼ିତ ଅଛନ୍ ଆଉ ବହୁତ ଏନ୍ଜୟ କଲୁ। ଏଇଟା ଏକା ଆମର ପରଫର୍ମାନ୍ସ ଥିଲା ଆଜିଟା। ଆଉ ମ୍ୟାଡ଼ାମ୍ ଅଡିଲିଆନ୍ ଆସିଥିଲେ ଆଉ ଆଶିଷ ସାର୍, ଉଡେଲିଆ ମ୍ୟାଡ଼ାମ୍ ଆସିଥିଲେ ଫ୍ରମ୍ ନେଦରଲ୍ୟାଣ୍ଡରୁ, ଆଉ ଯେନ୍ ଆଶିଷ ସାର୍ ଆସିଥିଲେ କଲିକତାରୁ, ଆଉ ଆମକେ ବହୁତ କିଛି ମାନେ ଶିଖେଇଲେ, ବହୁତ ଆମେ ଶିଖିଲୁ ଭଲ୍ ଭଲ୍ ଜିନିଷ୍ ମାନେ, ଯେନ୍ତା କି ଆମର ପାର୍ଟିସିପେଣ୍ଟ ଏଜୁକେସନ୍ ଆଉ ରେଜିଲିଏନ୍ସ ଉପରେ ଆମେ ବହୁତ କିଛି ଶିଖିଲୁ। ତ ଇଟା ଆମେ ଯାଇକିନା ଆମ ସାଙ୍ଗସାଥି ହେଉ କି ଆମର ଯେନ୍ ମାନେ ଚିଲଡ୍ରେନ୍ ମାନେ ଅଛନ୍, ତାକମାନକେ ଆମେ ଶିଖେଇମୁ। ହଁ, ସୋ ହ୍ୟାଲୋ ଗାଇଜ୍, ମୁଇଁ ବର୍ତ୍ତମାନ ଏବେ ଯାଉଛେ ମା, ଆଉ ଆମର ବୋଲେରୋ ହେନେ ରହେଲା। ସାର୍, ଚଲୋ। ଆଜ୍ଞା। ହ୍ୟାଲୋ। ହ୍ୟାଲୋ ଦାଦା। ହ୍ୟାଲୋ, ହାଏ, ହାଏ। ହାଏ। Okay, bye bye. You too. Show guys, ସମସ୍ତେ ପଶିଲେ ନା, ମତେ ଛାଡ଼ିକି ଯିବ କି ମାମୁଁ? ତ ସାଙ୍ଗମାନେ, ଆମେ ଚାଲଲୁ। ତ ସାଙ୍ଗମାନେ, ଦୁଇଟା ଗାଡ଼ି କରାହେଇଥିଲା, ଗୋଟେ ଇଣ୍ଡିକାର ଆଉ ବୋଲେରୋ, ଆଉ ଅନ୍ୟ ଦଲ ସେନେ ଯିବେ। ହ୍ୟାଲୋ ଗାଇଜ୍, ଆପଣମାନେ ଦେଖିପାରୁଥିବେ ଆମେ ବହୁତ ବଡ଼ ଜଙ୍ଗଲ ଭିତରେ ଅଛୁ, ଉଭନୀ ଅରଣ୍ୟରେ। ତ ଆମର ଗାଡ଼ିଟା ଷ୍ଟାର୍ଟ ନାଇଁ ହେବାର୍, ସଡନଲି ଷ୍ଟାର୍ଟଟା ବନ୍ଦ ହେଇଗଲା। ତ ଆମେ ଅଟକି ଯାଇଛୁ ଜଙ୍ଗଲ ମଝିରେ, ଆପଣମାନେ ଦେଖିପାରବେ। ଦେଖୁନ୍, ଗାଡ଼ିଟା ଯେନ୍ ପ୍ରକାର ହେବା ଯାଉଛେ, ତ ଆମେ ପ୍ରୋବ୍ଲେମରେ ଫସି ଯାଇଛୁ ଭାଇମାନେ। ତ କେତେବେଲେ ଗାଡ଼ି ଠିକ୍ ହେବା, ସେତେବେଲେ ଆମେ ଯିମୁ। ଆପଣମାନେ ଦେଖିପାରୁଥିବେ, ଏଇଟା କେଡ଼େ ବଡ଼ ଜଙ୍ଗଲ, କର୍ଲାପାଟ ଜଙ୍ଗଲ ବୋଲଲେ ଆପଣମାନେ ଶୁଣିଛନ୍ କି ନାଇଁ? କେଡ଼େ ବଡ଼ ଜଙ୍ଗଲଟା। ସୋ ଗାଇଜ୍, ଆମର ପାଇଁ ପ୍ରାର୍ଥନା କରିଦିଅ, ଆମର ଗାଡ଼ି ଜଲ୍ଦି ଭଲ୍ ହେଇଯାଉ ଆର୍ ଆମେ ଆମର ଘରକେ ସେଫଲି ପହଞ୍ଚିମୁ। ତ ଦେଖିପାରୁଥିବ, ଅପାମରା ସେମେଲପଦର ଗାଁ ପାଖରେ ଆମର ଗାଡ଼ିଟା ଖରାପ ହେଇଯାଇଛେ। ତ ସାଙ୍ଗମାନେ, ଏତେ ବଡ଼ ଜଙ୍ଗଲନେ ହାତୀ ଭାଲୁ ମାନେ ବି ଆସବାର ଚାନ୍ସେସ୍ ଅଛେ। ଆଉ ଇମାନେ ଗାଡ଼ି ଦେଖାଦୁଖି କରୁଛନ୍ କାଣା ହେଇଛେ। ଆଉ ଭଗବାନ ବି ଆମର ପ୍ରାର୍ଥନା ଶୁନଲେ କାଏଁ ଯେ ତ କିଛି ଲୋକ୍ ଆମକେ ସାହାଯ୍ୟ କରବା ପାଇଁ ସେମାନେ ବୋଲେରୋ ଅଟକେଇଲେ। ସେମାନେ ବି ଭବାନୀପାଟଣା ଯାଇଥିଲେ। ଆଉ ଆପଣମାନେ ଦେଖିପାରବେ, ଆଉ ଇଟା ଯେନ୍ଟା ପଛରଟା ହଉଛେ ଆମର ଗାଡ଼ି, ଯେନ୍ଟା କି ଖରାପ ହେଇଯାଇଛେ। ଆଉ ଯେନ୍ଟା ଆଗକେ ଅଛେ ସେଟା ହଉଛେ ଆମକେ ଯେନ୍ ମାନେ ସାହାଯ୍ୟ କରୁଛନ୍ ତାଙ୍କର୍ ବୋଲେରୋ। ସୋ ଗାଇଜ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ଆଉ ମୁଇଁ କାଲି ଯାଇ ନାଇଁ ପାରଲି ନା, ଯେହେତୁ ଆମର୍ ଗାଡ଼ି ବି ଖରାପ ହେଇଗଲା। ଆଉ ରାତିରେ ମୁଇଁ ଇନେ ଆମର୍ ଅଫିସରେ ଏକା ଶୋଇଲି। ଆଉ ଆଜି ଯିବି ଆମର୍ ଘରକେ ଅଲରେଡ଼ି। ତ ଏଇଟା ହଉଛେ ଆମର୍ ବାବା ଆସିଛନ୍ ମତେ ରିସିଭ୍ କରବା ପାଇଁ। ଗୁଡ୍ ମର୍ଣ୍ଣିଂ ବାବା। Good morning. ହାଏ। ସୋ ହ୍ୟାଲୋ ଗାଇଜ୍, ଫାଇନାଲି ମୁଇଁ ପହଞ୍ଚି ଗଲି ଆମର୍ ଘରକେ, ଆମର୍ ଗାଁକେ ପହଞ୍ଚି ଗଲି। ଏଟା ହଉଛେ ଆମର୍ ଘର। ତ ସାଙ୍ଗମାନେ, ଆପଣମାନକେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବେ, ଆଉ ଯଦି ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ ସାଙ୍ଗମାନେ। ତ ନେକ୍ସଟ ଭିଡ଼ିଓରେ ଦେଖା ହେବା ସାଙ୍ଗମାନେ, ବାଏ ବାଏ।